ଜୟ ମା ସମଲେଇ। ଆଜି ସନ୍ଧ୍ୟା ଆଡ଼ ମୁଇଁ ବୁଲି ଆଇଲି ଅଫିସ୍ ଆଡ଼, କାହିଁକି ନା ଆମର୍ ଗୋଡାଉନଟା ଆଗରୁ ଭାଙ୍ଗି ଯାଇଥିଲା, ତ ଆମେ ତିରପାଲ ବି ଆଗରୁ ଢାକି ଦେଇଥିଲୁ। ତ କାଲି ପରଦିନ ଯେନ୍ ପ୍ରକାର ବର୍ଷା ହେଉଛେ ଯେ ତିରପାଲଟା ଛିଡ଼ି ଛୁଡ଼ାକିନା ଆଗକେ ପଲେଇ ଆଇଛେ। ତ ସେଟା ସେଟିଂ କରବାର୍ ଲାଗି ମୁଇଁ ପଲେଇ ଆଇଲି ଆମର୍ ପଞ୍ଚାୟତକେ। ତ ଦେଖି ପାରୁଥିବ, କଷ୍ଟେ ମଷ୍ଟେ ଭାଇ, କେଭେ ନାଇଁ ଚଢ଼ିଥାଇ, ତ ଚଢ଼ବାଟା ମୁସ୍କିଲ ଲାଗୁଛେ। ଯେନ୍ତା ସେନ୍ତା କରି ଚଢ଼ିଦେଲି, ପୁରା ମୁସ୍କିଲ ଆଏ ଚଢ଼ବାଟା। ତ ସିଧା ପଲେଇ ଆଇଲି। ଦେଖି ପାରୁଥିବ, ଇ ତିରପାଲଟା ଆଗକେ ପଲେଇ ଆଇଛେ ଛିଡ଼ିକିନା। ଆଗରୁ ଆମେ ବାନ୍ଧି ଦେଇଥିଲୁ ବର୍ଷା ହେବା ବୋଲିକିନା। ସେ ଜାଗାରେ ପୁରା ଭାଙ୍ଗି ଯାଇଛେ ଯେନ୍ଟା ଅଛେ। ତ ଚାଲୁନ୍ ଦେଖମା ଭିଡ଼ିଓ ଆଗକେ ମିଜିକରେ। ଏ ଗଛେ ବାନ୍ଧି ଦିଅ। ଫାଇନାଲି ତିରପାଲ ଢାକବାଟା ସରିଗଲା। ତ ଏବେ ସବୁଆଡ଼େ ପୁରା ଢାକିଦେଲି, ଦେଖିପାରୁଥିବ। ଆମର୍ ପଞ୍ଚାୟତରେ ବେଶୀ ଆମ୍ ଗଛ୍ ଅଛି। ତ ଆମ୍ ଯେନ୍ତା ଦେଖିଲି ତ ଆମ୍ ଖାଇବାର୍ ଲାଗି ଇଚ୍ଛା ଲାଗଲା। ତ ଆମ୍ ତୁଲବାର୍ ଲାଗି ଇଟା ଚେଷ୍ଟା କରୁଛେଁ। ତ ଚାଲୁନ୍ ଦେଖମା ଭିଡ଼ିଓ ଆଗକେ ମିଜିକରି। ଇନକେ ଚଢ଼ିଥିଲି, ଇନକେ। ଆଉ ଆମ୍ ବି ଜାରିଛେ।